ଦେଖୁନ୍, ମୁଇଁ ଇଟା ଲଇକେରା ବାହାରୁଛେଁ, ଆଉ କାକମାଲ ବାଟ ଦେଇକରି ଯିବି, ଯେନ୍ ଜାଗାଟା କି ମାଲିକା ବିଚାରରେ ସ୍ଥାନିତ ହେଇଛେ। ବହୁତ ସୁନ୍ଦର ଜାଗା ଏ। ମୁଇଁ ଆଘେନୁ ବି କହୁଥିଲି କି ତେଲୁଣି ମାଲୁଣି ନଦୀର ସଙ୍ଗମ ଜାଗା ଏ। ଆଉ ଇଟା ମୁଇଁ ମୁଦ୍ରାଜୋରନୁ ବାହାରିକରି ଯାଉଛେଁ। ମୁଦ୍ରାଜୋରନୁ ଇଟା ଗୁଟେ ଇ ପଡ଼ାର ନାଁ ହେଲା ଗୌରମାଲ। ଆଉ ଇ ଜାଗାନୁ ଆଉ ବେଶୀ ଦୂର ନିନ, ପ୍ରାୟ 200 ମିଟର ଅଛେ। ଆରାମସେ ଆପଣମାନେ ଲାଇନରେ ଥୁନ୍, ଦେଖୁଥୁନ୍, ମୁଇଁ ଆପଣମାନକେ ଦେଖଉଛେଁ। କିଛି ଟାଇମ୍ ପରେ ଆପଣ ପାଇପାରବେ ସେ ଆମର ଯେନ୍ ମାଲୁଣୀ ନଦୀ ଅଛେ, ସେ ମାଲୁଣୀ ନଦୀଟା ମୁନ୍ଦ୍ରାଜୋରନୁ ହିଁ ବାହାରିଛେ ଆଜ୍ଞା। ଗୁଟେ ଛୋଟ ନଦୀ ଏ, ଗୁଟେ ଉପନଦୀ କହିପାରମା ସେଟାକେ। ଦେଖୁନ୍, ସେ ବ୍ରିଜଟା ଟିକେ ଟିକେ ଦିଶଲାନ, ଦିଶୁଛେ ନା? ହଁ, ଦିଶୁଛେ। ବେଲେ ଆପଣ ଦେଖୁନ୍, ଇଟା ଏଖେନ୍ ପହଞ୍ଚଲା ଆମେ ସେ ମାଲୁଣୀ ନଦୀର ଛୋଟ, ସେଟା ଦୁଇଟା ନଦୀର ମାନେ ମିଶ୍ରଣ ପରେ ସେ ବ୍ରିଜଟା ହେଇଛେ। ଆଉ ଏଖେନ୍ ଯେନ୍ ବ୍ରିଜଟା ହେବା, ଗୁଟେ ଛୋଟ ବ୍ରିଜ ଅଛେ ଦେଖବେ, ସେ ଛୋଟ ବ୍ରିଜଟା ହଉଛେ ଆମର୍ ମାଲୁଣୀ ନଦୀର ବ୍ରିଜ ହେଲା। ଆଦେ ଇଟା ଦେଖୁନ୍, ଇଟା ଗୁଟେ ଛୋଟ ବ୍ରିଜ ଅଛେ, ଇଟା ହେଲା ଆମର୍ ମାଲୁଣୀ ନଦୀ। ଏଥିରେ ସାୟଦ ପାଏନ୍ କମ୍ କମ୍ ଯାଉଛେ, ଦେଖୁନ୍, ହେଲା, ଦେଖିଲେ ତ? ହଁ, ତ ଇତାର ଆଘେ ହେଡ୍ ସାଇଡରେ ଯେନ୍ ଅଛେ, ହେନେ ତାର ସଙ୍ଗମ ଅଛେ ଆଜ୍ଞା। ଦୁଇଟା ନଦୀ ଗୁଟେ ଜାଗାନେ ମିଶିଛେ, ହେଲା। ଦେଖୁନ୍, ଆଉ ଟିକେ ପରେ ଗଲେ ଆମେ ମନ୍ଦିର ପାଖାପାଖି ପହଞ୍ଚି ଯିମା। ଆଦେ ଇ ଜାଗାନେ ଦେଖୁନ୍, ଆମର୍ ଇ ଯେନ୍ ଆମର୍ ଲାଷ୍ଟ ଟାଇମ୍ ଯେନ୍ ତା ମାନେ ହଉଥିଲା ଆମର୍ ଯଜ୍ଞ, ଏଇଟା ସେ ଯଜ୍ଞ ହଉଥିଲା ଜାଗାଟେ ଆଜ୍ଞା। ଦେଖୁନ୍, ଏଇଟା ସଙ୍ଗମ, ଆଉ ସେ ଭିତରେ ସେ ସଙ୍ଗମଟା ଅଛି, ହେଲା। ଦୁଇଟା ନଦୀ ତା ମାନେ ମିଶିଛେ। ଏଇଟା ତେଲେନ ସେତୁ, ଇ ଯେନ୍ ବ୍ରିଜଟା ବନିଛେ, ଏଟାକେ ଆମେ ତେଲେନ ସେତୁ କହିକିରି କହେସୁଁ। ଯେହେତୁ ନଦୀର ନାଁ ସେଟାର ତେଲୁଣି ଏ, ତେଣୁ ତେଲେନ ସେତୁ କହିକିରି କୁହାଯାଏସି। ତ ତେଲୁଣି ଆଉ ମାଲୁଣି ନଦୀର ଏଇଟା ସଙ୍ଗମ ଜାଗା। ସଙ୍ଗମ ଜାଗାରେ ପାନି କେତେ ଯାଉଛେ ଦେଖୁନ୍ ଏଖେନ୍। ଆଉ ତାରପରେ ଦେଖୁନ୍, ପୁରା ମଝାମଝି, ନଏଦର ମଝାମଝି ଆମର ଶିବ ମନ୍ଦିରଟା ଅଛି। ଦେଖୁନ୍, ପୁରା ନଏଦର ମଝାମଝି। ଆଉ ଶିବ ମନ୍ଦିରକେ ଯେନ୍ ମାନେ ଆସିଥିବେ ବି ଦେଖିଥିବେ ଆପଣମାନେ, ଆଦମୀ ଭଲସେ ଦେଖେଇ ଦଉଛେଁ। ଦେଖୁନ୍, ଏଇଟା ନଦୀରେ କେତେ ପାଏନ୍ ଯାଉଛେ, ଏଖେନ୍ ଏତ୍କି ପାଏନ୍ ଯାଉଛେ। ଦେଖୁନ୍, ଆପଣମାନେ ଆସବେ, ଏଠାନେ ଦର୍ଶନ କରିକିରି ଯିବେ। ଇନେ ଗୁଟେ ଦୁଇଟା ଛୋଟ ଛୋଟ ମନ୍ଦିର ବି ଅଛେ ଆଜ୍ଞା। ଦେଖୁନ୍, ଆଦେ, ଏଇ ଜାଗାନେ ଦେଖୁନ୍, ଇନେ ମ୍ୟାରେଜ ବି କରାଯାଏସି ଆଜ୍ଞା। ଇନେ ଦେଖୁନ୍, ମ୍ୟାରେଜ କରବାର୍ ଲାଗି ବିଭିନ୍ନ, ମାନେ ଗୁଟେ ଘରଟେ ବି ଅଛି, ହେଲା। ସେଥିର୍ଲାଗି ଆପଣମାନେ ମ୍ୟାରେଜ ଲାଗି ବି ଇ ଜାଗାକେ କଣ୍ଟାକ୍ଟ କରିପାରିବେ। ଇ ଜାଗାରେ ବଢ଼ିଆ ମସ୍ତ ଭୋଜି ଖାଇବାର ଜାଗା ବି ଅଛେ, ହେଲା। ଆଉ ସୁନ୍ଦର ପରିବେଶ ଆଜ୍ଞା, ଏତେ ସୁନ୍ଦର ପରିବେଶ, ନେଚୁରାଲ ପରିବେଶ ଆପଣମାନେ ସବୁ ଜାଗାନେ ନି ପାଇପାରନ୍। ତେଣୁ ଆପଣମାନକେ ୱେଲକମ୍ ରହେଲା। ଆପଣ ଆସବେ ଆଉ ଇ କାକମାଲନୁ ଥରେ ମନ୍ଦିରନୁ କମ ସେ କମ ସୋମବାର ଦିନେ ହେଲେ ଆସୁନ୍, ବୁଲି ବୁଲା କରି ଯିବେ।